ହରି ଶ୍ରୀ ହରି। ଆହା। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ମାତାଞ୍ଚ ସରଳା ଦେବୀ ଗୋ, ପିତାଞ୍ଚ ପରମେଶ୍ୱର। ସାକ୍ଷାତ କମଳା ଦେବୀ ମା ବାକ୍ୟ ଦେବୀ ଗୋ, ମମ କଣ୍ଠ ବିଜୟ କର। ହଇ ଗୋ ଢୁଲିଆ ପିଲା। ଓ କଲି ମା। ହି ମା, ମୁଇଁ ପହଲା କାହାକେ ଡାକଲେ ଗୋ ମାମୁଁ, ମୋର୍ ଡାକେ ଶୁନବେ ବୋଲୁଛେ ଗୋ ପିଲା। ଏ ମା, ତମେ। ହଇ ଗୋ। ପୁଣି ଡାକବ? ହଁ, ହଁ। ଏ ମା, ଡାକବ ବୋଲେ ତମେ ଡାଇରେକ୍ଟ ସେଇ ଭଗବାନକେ ଡାକ। ଇ ଭଗବାନକେ ଡାକଲେ ଶୁନବେ ଗୋ? ଶୁନବେ ମା। ହି ମା, ତାରି ନାରୀ ନାରୀ, ହେ ତାରି ନାନା, ତାରି ଗୋ ନାରୀ, ତାରି ନାରୀ ନାନା, ହେ ତାରି ନାନା, ତାରି ନାରୀ ନା। ଶୁନବାର ତାଲ। ମାନେ ଶୁନବାର ତାଲ? ହଁ। ତାହେଲେ ଡାକ ଦେମି ଗୋ। ଡାକ ଦେବୁ। ଶୁନବେ ତ? ଶୁନବେ। କାଁ ନାଇଁ ଶୁନବେ? ହେ ତୋର ପାଶେ ପାଶେ ମତେ ରଖିଥିବୁ ଗୋ। ହେ ତୋର ଛତାରେ ଉଡ଼େଇ ରଖିଥିବୁ ଗୋ। ହେ ତତେ ଇଷ୍ଟ ଦେବୀ ବୋଲି ଅଛେ ଗୋ ଜାନି। ହରେ ମା ଗୋ, ମୋର ମା ଗୋ, ମା ଗୋ ମୋର ଜଗତ ଜନନୀ। ହେ ତୋର ପାଶେ ପାଶେ ମତେ ରଖିଥିବୁ ଗୋ, ତୋର ଛତାରେ ଉଡ଼େଇ ମତେ ରଖିଥିବୁ ଗୋ, ତୋର ପାଶେ ପାଶେ ମତେ ରଖିଥିବୁ ଗୋ, ତୋର ଛତାରେ ଉଡ଼େଇ ମତେ ରଖିଥିବୁ ଗୋ, ତତେ ଇଷ୍ଟ ଦେବୀ ବୋଲି ଅଛେ ଗୋ ଜାନି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋର ଜଗତ ଜନନୀ। ମା ଗୋ, ମା ଗୋ, ମା ଗୋ ମୋର ସିଂହବାହିନୀ। ହର ମନ୍ଦାର ମାଲେ ମାହେଶୁ ଖୁସି, ଦୁବ୍ କୁହୁଲା ଗାଇଥିସୁ ବସି, ଭଗତର ଭାବେ ଯାଏସୁ ରଚି ଗୋ, ମା ଗୋ ମୋର ଜଗତ ଜନନୀ। କାଏଁ ପୂଜା ତତେ ଦେମି କହ, କିଛି ଜାନି ଶୁନି ମୁଇଁ ନାଇଁ, ମା ମା ବୋଲି ରଡୁଛେ କେତେ ଗୋ ମା, ଆଖିନୁ ମୋର ଗଡୁଛେ ପାନି। ତୋର ପାଶେ ପାଶେ ମତେ ରଖି ରଖିଥିବୁ ଗୋ, ତୋର ଛାତର ଉଡ଼େଇ ମତେ ରଖିଥିବୁ ଗୋ, ମତେ ଇଷ୍ଟ ଦେବୀ ବଲି ଅଛେ ଗୋ ଜାନି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋର୍ ଜଗତ ଜନନୀ। ମା ଗୋ, ମା ଗୋ, ମା ଗୋ ମୋର୍ ସିଂହ ବାହିନୀ। ହଏ ଗୋ ମାମୁଁ। ଓ। ତମେ କେନେ ସତେଟା କେ ଗୋ? କେ? ତମେ ଗୋ। ଏ ମା, ମୋର ଏନ୍ତା ସତ୍ ପୁରୁଷ ରେ। ହଁ, ହଁ। ଆମର୍ ଇ ଜିଲ୍ଲା ନେ ନୁରଲେ ଖୋଜଲେ ନାଇଁ ପ। କେନ୍ ଜିଲ୍ଲା ଗୋ? ଏ ମା, ଇ ମୋର୍ ନୂଆପଡ଼ା ଜିଲ୍ଲା ପୁତା। ମାମୁଁ ଗୋ, ଓ। ତମେ ମାକେ ଡାକ ବଏଲ ଗୋ। ହଁ। ମାକେ ତ ଡାକନି ଗୋ ପିଲା। ଡାକଲୁ ଗୋ। ଦେଖ ମା ନାଇଁ ଶୁନଲେ ଯେ। ବିଲକୁଲ। ହଁ। ଏ ମା, ମାତା ନାଇଁ ଶୁଣଲେ ବୋଲି ମନ ଦୁଃଖ ନାଇଁ କର। କାଇଁ ହେଲା ଯେ ଗୋ? ହେଲେ ନାଇଁ ହେଲେ ମାତା ସାଙ୍ଗେ ବାପା ରହେସନ୍। ହଁ, ହଁ। ରହେସନ୍ କି ନାଇଁ? ରହେସନ୍। ହେଲେ ସେଇ ବାପାକେ ଘାଇ ଡାକ। ବାବାକେ ଡାକଲେ ଶୁନବେ ଗୋ? ଶୁନବେ ପୁତା। ଆର୍ ବାବା ନାଇଁ ଶୁନଲେ? ଏ ମା, ବାବା ନାଇଁ ଶୁନଲେ ନିଜେ। କାଣା ନିଜେ? ମୁଇଁ ଶୁଣମି। ତମେ ଶୁନଲେ କାଣା କରବ ଗୋ? ଏ ମା, ତମର କବାର କରମି ପୁତା। କାମ ବୁତା କରବ? ହଁ। ସତେ ଗୋ? ହଁ। ତାହେଲେ ବାବାକେ ଡାକ ଦିମି ଗୋ ପିଲା। ଡାକ ଦିବୁ। ଶୁନବେ ତ? ଶୁନବେ। ଆରେ ଭୋଲା ବାବା ବଲି ମୁଇଁ ଡାକ ଦେଉଛେ, ଡାକି ଡାକି ଗଲା ମୋର୍ ଦିନ। ଡାକ ଶୁନ ପାରେ ପଞ୍ଚାନନ। ହେ କାଁ ହେଲା ଯେ ଡାକେ ମୋର୍ ନାଇଁ ଶୁନୁଛ? ଶୁନା, ଶୁନା, ଶୁନା ପୁତା। ହେ ବାବା ଡାକୁଛେ ହର। ଓ, ଓଏ। କରୁଣା ତ କର। ହଁ। ଆରେ କାଇଁ ହେଲା ଯେ ମନେ ଗୋ ରହି ଯାଇଛ? ଭୋଲା ବାବା ବଲି ମୁଇଁ ଡାକ ଦେଉଛେଁ, ନଡ଼ିଆ ଧରି କରି ଧାଇଁ ଆସିଛେଁ। ଭୋଲା ବାବା ବଲି ମୁଇଁ ଡାକ ଦେଉଛେଁ, ନଡ଼ିଆ ଧରି କରି ଧାଇଁ ଆସିଛେଁ। ରେ ଚଢ଼ାମି ବେଲ ପତର, ଆଇ ପ୍ରଭୁ ନୀଳକଣ୍ଠେଶ୍ୱର। ରେ ଚଢ଼ାମି ବେଲ ପତର, ଆଇ ପ୍ରଭୁ ନୀଳକଣ୍ଠେଶ୍ୱର। କାଇଁ ହେଲା ସେ ଡାକେ ମୋର୍ ନାଇଁ ଶୁନୁଛ? ହେ ବାବା ଡାକୁଛେ ହର, କରୁଣା ତ କର, କାଇଁ ହେଲା ଯେ ମୌନି ଗୋ ରହି ଯାଇଛ? ବାବା ଡାକୁଛେ ହର, କରୁଣା ତ କର, କାଇଁ ହେଲା ଯେ ମୌନି ଗୋ ରହି ଯାଇଛ? ଆରେ କହି ଦେମି ନାଁଟା ମୋର୍, ମୋର୍ ମାମୁଁ ଗୋ, ଶୁନ ଏଥର। ଆରେ କହି ଦେମି ନାଁଟା ମୋର୍, ମାମୁଁ ଗୋ। କରି ନାମ ମୋହର, ଚିନ୍ତାଗୁଣ ମାମୁଁ ମୋହରି ଘର। ଶନି ବୋଲି କରି ନାମ ମୋହର, ଚିନ୍ତାଗୁଣ ମାମୁଁ ମୋହରି ଘର। ଥାନ ଅଟେ ଖଡ଼ିଆର ମାମୁଁ ଗୋ, ଶୁଣ ଏଥର। କହିଦେମି ନାଁଟା ମୋର ମାମୁଁ ଗୋ, ଶୁଣ ଏଥର। ହଁ, ହଁ, ହଁ। ଏ ଲୋହର ଲଗେ ମିର୍ଚା ଜଗେ କହତାରେ ନେମ। ହଇ ଗୋ ପିଲା। ଏ ତୁମର ଏନ୍ତା ନନୀ ମାନେ କେ କେନେ ଦେସି ତର୍କ। ସତେ କେ? ଏ କୁସା ଜିନି ଦୁଇ ପଇସା, କୁସା ଜିନି ତୁମେ। ହଁ ତ। ଏ ମା, ତମକେ ନୁରୁ ଥିଲେ ନନୀ ଆମର ଦାବରି ଗୁଡ଼ାର ଜଣେ। କେ ଗୋ? ଏ ମା, ସେ ଶୁକ୍ରୁର ବାପା ରେ ବେଡ଼ି। କେନ୍ଟା? ଆମର ପେଣ୍ଟିଂ କ୍ୱାର୍ଟରକେ ଗଲେ ଆର୍ କାଁ ବୋଲୁଛନ୍? କାଣା କହୁଛନ୍? ଏ ଭାଇ, ଆମର ଦେଖଲ କେ ମା। ଏ ଆମର ଦେଖଲ। ମା ଗୋ, ହାଡ଼େ ତ ଆମର ଘରର ଲୋକ ଗୋ। ଏ ମା, କେଁ ଗଲେନ, ମୁଇଁ ଟିକେ କୋଚା କୋଚା ଶୋଉଥେବେ ବେଡ଼ି। ହାଡ଼େ ଦେଖାବା ଜିନିଷ ଯେ ଦେଖେଇଦେମି ଗୋ। ହଁ, ନେଇ ଦେଖାବୁ ବେଲେ ଚିହ୍ନାର ଜନାର କେନ୍ତା କରି ହେବୁ ପୁତା? ହେନ୍ତା କେ? ହଁ। ଆସ, ହେନ୍ତା ହେଲେ ଦେଖେଇ ଦଉଛେ। ଚାଲ ପୁତା। ଥୁଇ ଦିଅ ତମର ବଡ଼ଟା କେ। ଦେଖା ତ ଖାଏ। ଆସ। ଆଗ ଠିଆ ଉଠ ଗୋ। ଠିଆ ଉଠ। ଠିଆ ଦେଖ। ଛତ୍ରିଆ ବୁଢ଼ା ବି ଜାନଛେ। ଛତ୍ରିଆ ବୁଢ଼ା ବି ଜାନଛେ ମୁଇଁ। ସତେ କେ? ଛତ୍ରିଆ ଆଜ୍ଞାକେ ଜାନୁଛେ ମୁଇଁ। ହଏ। I love you. ବୋଇଲେ, ଛତ୍ରିଆ ବୁଢ଼ା ବି ତମକେ ଭଲ ପାଉଛନ୍। ହଁ, ହଁ। ହଁ। ବଢ଼ିଆ, ବଢ଼ିଆ ହିରୋ ଗୋଟେ କରିଛ ଗୋ। ତାକର ମେଛାତି ରସି ଯିବ ଗୋ, ଯେନ୍ତା ଅଛେ ମେଛା ଯେ। ହଁ, ମେଛା କେ, ଆଜ୍ଞା, ମେଛା ଅଛେ ଆର୍ ମୋର ଦାଢ଼ି, ଦୁଇଟାକେ ମିକ୍ସଚର କଲେ କେନ୍ତା ହେତା? ଦାଢ଼ି ମେଛା। ହଁ। ମାମୁଁ ଗୋ। ସମଧି କେ ତମେ ଦୁଇଟା? ଆମର ଦୁଇ ଲୋକ ସମଧି, ସମଧି ଗୋ। ହେନ୍ତା କେ? ହଁ। ମାମୁଁ ଗୋ। ହଁ। ଆରେ କହିଦେମି ନାଁଟା ମୋର, ମାମୁଁ ଗୋ, ଶୁନ ଏଥର। ଗୁଟେ ଗୁଟେ କେତେ ପଚାର, ମାମୁଁ ଗୋ, ନାଁଟା ମୋର। ପିଲା ଗୋ। ଓ। ଛିକ, ତମର ବଡ଼ଟା ଭାରି ତଡ଼େ ଧକ୍ ଧକ୍ ହଉଛେ। ଏ ମା, କାଁ ହେଲା? ତମର ସାନଟାକେ ଧର, ବଡ଼ଟା ବନେ ନାଇଁ ଲାଗବାର ଗୋ। ହଏ ଗୋ ଧୀର ଧୀର ବାଇରି ନନୀ, ଆସଇ ଚାଲି ଧୀର ଧୀର ବାଇରି ନନୀ। ହେ ମା ଧୀର ଧୀର ବାଇରି ନନୀ, ଆସଇ ଚାଲି ଧୀର ଧୀର ବାଇରି ନନୀ। ଛାତି ନେ ମୋର୍ ଗଜମୁକୁତା, କୁସା ନେ ମୋର୍ ଲବଙ୍ଗଲତା। ଛାତି ନେ ମୋର୍ ଗଜମୁକୁତା, କୁସା ନେ ମୋର୍ ଲବଙ୍ଗଲତା। କୁଚିବାରେ ଲମ୍ଭା ବେନି, ଆସଇ ଚାଲି ଧୀର ଧୀର ବାଇରି ନନୀ। ହଏ ଗୋ ଧୀର ଧୀର ବାଇରି ନନୀ, ଆସଇ ଚାଲି ଧୀର ଧୀର ବାଇରି ନନୀ। ଧାତା ମତେ ବର ଦେଲେ, ଗୋପପୁରେ ଜନମ କଲେ। ଧାତା ମତେ ବର ଦେଲେ, ଗୋପପୁରେ ଜନମ କଲେ। ଏକେ ଦିନ ବନ୍ଧୁ ରସିଆ, ରଖ ବେଣୁ ପାଣି ଧୀର ଧୀର ବାଇରି ନନୀ। ହଏ ଗୋ ଧୀର ଧୀର ବାଇରି ନନୀ, ଆସଇ ଚାଲି ଧୀର ଧୀର ବାଇରି ନେନେ। ମାମୁଁ ଗୋ। ଛି ଗୋ। କାଁ ହେଲା? ତମର ସାନଟା ହଏ ନାଇଁ ଲାଗବାର ଗୋ। କେନ୍ତା? ତମର ବଡ଼ଟାକେ ଧରିଟା ଫସ୍ ଫସ୍ କରୁଛେ। ଟୁଁ, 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 ଟୁଁ କରୁଛେ? ଫସ୍ ଫସ୍ କରୁଛେ ଗୋ। ଓରେ ବେଟେ, ବୋଇଲେ ଇ ଆଗେ ଫଲ୍ସ କରସି। ଆରେ ସେ ବଡ଼ ମସିନ୍ ନେ ସ୍ଲାବ ଦେସି। ସତେ ଗୋ? ହଁ। ତମର ବଡ଼ଟାକେ ଧର ହେନ୍ତା ହେଲେ ପିଲା। ବଡ଼ ମସିନ୍ ଧରବାର ପଡ଼ବା। ହଁ, ହଁ। ଇ ଛୋଟ ମସିନ୍ କାମ ନାଇଁ କାମ ଦିଏ ଗୋ। ସିଟି ମାଇଲେ ମୁଇଁ ଆସି ଚାଲି। ସିଟି ମାଇଲେ ମୁଇଁ ଆସି ଚାଲି। लुस्कुल साथ चाहने वाली, लुस्कुल साथ चाहने वाली। ସିଟି ମାଇଲେ ମୁଇଁ ଆସି ଚାଲି। ସିଟି ମାଇଲେ ମୁଇଁ ଆସି ଚାଲି। लुस्कुल साथ चाहने वाली। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନ୍ୟା ହାରି, ତୁଇ ମୋର୍ ଘରିଆ। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନ୍ୟା ହାରି, ତୁଇ ମୋର୍ ଘରିଆ। କଥା କହେସି ମୁଇଁ ଖୁଲା ଖୁଲି, କଥା କହେସି ମୁଇଁ ଖୁଲା ଖୁଲି, लुस्कुल साथ चाहने वाली। ହେ ସିଟି ମାଇଲେ ମୁଇଁ ଆସି ଚାଲି, ସିଟି ମାଇଲେ ମୁଇଁ ଆସି ଚାଲି, लुस्कुल साथ चाहने वाली। ଭାଞ୍ଜି, କାଁ ବୋଲୁଛେ? କାଇଁ ବୋଲୁଛେ? ମାରି ଗିରି ଗିରି ଶଗଡ଼ ଗାଡ଼ି। ହଁ, ହଁ। ଏ ମାରି ଗିରି ଗିରି ଶଗଡ଼ ଗାଡ଼ି, ଗୋଡ଼ ତଲେ ଗଲା ଘୁଷୁରି। ଚିନାଗୁଡ଼ା ଯାମି ଗୋ। ଏ ମାରି ଗିରି ଗିରି ଶଗଡ଼ ଗାଡ଼ି, ଗୋଡ଼ ତଲେ ଗଲା ଘୁଷୁରି, କେନ୍ ରେ ଜଲ୍ଦି ଗୋ। ତତେ ଲାଜ ନାଇଁ ରେ ଗାଡ଼ ଛୁଆ। ଏ ମା, ଗାଧା ନେ ଶୋଇଛେ, ଦେଖୁଛୁ କି ନି କେତେ ଉପରେ ଅଛେ ଯେ। ହଁ। ହି ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନ୍ୟା ହାରି, ତୁଇ ମୋର୍ ଘରିଆ। କଥା କହେସି ମୁଇଁ ଖୁଲା ଖୁଲି। ଦେସି ମୁଇଁ ଖୁଲା ଖୁଲି, लुस्कुल साथ चाहने वाली। ସିଟି ମାଇଲେ ମୁଇଁ ଆସି ଚାଲି, ସିଟି ମାଇଲେ ମୁଇଁ ଆସି ଚାଲି, लुस्कुल साथ चाहने वाली।